ହ୍ୟାଲୋ, ହାଏ, ନମସ୍କାର, ମୁଇଁ ଆପଣମାନଙ୍କର ପ୍ରକାଶ। ଆଜି ଫାର୍ଷ୍ଟ ଟାଇମ୍ ମୁଇଁ ରୋଷ୍ଟ ଭିଡିଓଟେ ବନଉଛେଁ। ଭିଡିଓ ଟିକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କର ପ୍ଲିଜ୍। ଆରୁ ଆଜି ମୁଇଁ ଗୋଟେ ଗୀତ ଗୋଟେ ଶୁନଲି ହେଲା, ସେ ଗୀତ ନେ ଭୁରକୁଟି ହେଇଛେ ଯେ ତମକେ ମୁଇଁ ଶୁନଉଛେଁ, ଶୁନ ହେଲା, ତାପରେ କହେବି। ତତେ ଦେଖଲା ଦିନୁ ହଏ ଗୋ ରାଜା, ତତେ ଦେଖଲା ଦିନୁ ହଏ ଗୋ ରାଜା, ମୋର୍ ସୁନାରେ, ମୋର୍ ଧନରେ, ମୋର୍ ଗେଲୁରେ, ହେଇଗଲି ନ ପାଗଲ ବୋଝା, ହେଇଗଲି ନ ପାଗଲ ବୋଝା, ଏ ରଜା ତୋର୍ ଲାଗି ମୁଇଁ ପାଗଲ ବୋଝା, ହେଇଗଲି ନ ପାଗଲ ବୋଝା। ଦେଖଲ କି ଶୁନଲ? ଆଜିକାଲି ମୁଇଁ ଜାନିଥିଲି କି ପିଲାମାନେ ପାଗଲ ବୋଝା, ଆଜିକାଲି ଟୁକେଲ ମାନେ ବି ପାଗଲ ବୋଝା ହେଇଯାଉଛନ୍ ୟାର, କେନ୍ତା ଯେ? ଇ ସମ୍ବଲପୁରୀ ଇଣ୍ଡଷ୍ଟ୍ରି କାଣା ବୋ, କାଣା ହେଇଯାଉଛେ? ଆଜିକାଲି ପିଲାମାନେ। ମୁଇଁ ତ ଆଜି ଶୁନଲି, କେନ୍ତା ଚାଲା? ପିଲାମାନେ ଏ ଗୀତ ଗୋଟେ ଲେଖୁଛେ ତ ଲେଖୁଥିଲା। ପାଗଲ ବୋଝା ୱାର୍ଡ ଗୋଟେ, ପିଲାମାନେ ପାଗଲ ବୋଝା ଆସେ। ପାଗଲି ବାଉରି, ହଁ, ଜାଣା ବି, ମୁଇଁ ପାଗଲି ବାଉରି ହେଇଯାଉଥିଲି ସେ ଗୀତ କେ ଶୁନିକରି, ଜାନଲ ତ। ହେଇଗଲି ନ।